କେତେ ଚାଲୁଥିବା କଟକିଆ ଶାସନ, କେତେ ଯଉଥିମା ବାହାରକେ ଦାଦନ। ଦେଖି ପାରୁଥିବେ କାମ କରୁଛେଁ ଇଟା ଭାଟି, ତେଲେଙ୍ଗାନାକେ ଆସିଛେଁ ଦାଦନ ଖଟି। ଦର୍ଶକ ବନ୍ଧୁକେ ଜୁହାର, ମୁଇଁ ଆପଣମାନଙ୍କର ତୁଷାର। ଆଜି ଶୁନାମି ଗୁଟେ ସୁନ୍ଦର କବିତା। ଦର୍ଶକ ବନ୍ଧୁ, ମୋର୍ ଲାଗି ତମେ ଦେବତା। ମୋର୍ ଚ୍ୟାନେଲ୍ ଯିବା ବଢ଼ି, ଯଦି ଦେବ ସବସ୍କ୍ରାଇବ୍ ଟେ କରି। ଆଜ୍ଞା, ଆଜିର୍ କବିତା ହଉଛେ କୋଶଲ ମାଟି ଉପରେ। ଆଜ୍ଞା, ଦୀର୍ଘ 40 ବର୍ଷ ହେଇଗଲାନ, ଯେନ୍ଟା କି ମାନେ ଓଡ଼ିଶାରେ ପଶ୍ଚିମ ଓଡ଼ିଶାକେ ଡିମାଣ୍ଡ କରାଯାଉଛେ ଗୁଟେ ନ୍ୟୁ ଷ୍ଟେଟ୍ ଲାଗି। ତାର୍ ରିଜନ୍ ହେଲା, ମାନେ ପଶ୍ଚିମ ଓଡ଼ିଶାକେ ଓଡ଼ିଶା ସରକାର ସବୁବେଲେ ଶୋଷଣ କରି ଚାଲିଛେ, ଆର୍ ପଶ୍ଚିମ ଓଡ଼ିଶା ବାଲେକେ ସବୁବେଲେ ଅବହେଳା କରି ଚାଲିଛେ। ତ ସେ ଉପରେ ମୁଇଁ ଗୁଟେ ସୁନ୍ଦର କବିତା ଆନିଛେଁ। କବିତା ହଉଛେ, କେତେ ଚାଲୁଥିବା କଟକିଆ ଶାସନ, କେତେ ଯଉଥିମା ବାହାରକେ ଦାଦନ। ଦେଖି ପାରୁଥିବେ କାମ କରୁଛେଁ ଇଟା ଭାଟି, ତେଲେଙ୍ଗାନାକେ ଆସିଛେଁ ଦାଦନ ଖଟି। ଦାଦନ ସମସ୍ୟା କେବେ ହେବା ଦୂର, କେବେ ବିକାଶ ହେବା ସମ୍ବଲପୁର? ଆଜ୍ଞା, ସମ୍ବଲପୁର ମାନେ ସମ୍ବଲପୁର ଅଞ୍ଚଳ ବେଲେ ଖାଲି ସମ୍ବଲପୁର ଜିଲ୍ଲାକେ କୁହା ନାଇଛେ। ସମ୍ବଲପୁର ଅଞ୍ଚଳ ବେଲେ ପୁରା ପଶ୍ଚିମ ଓଡ଼ିଶା 10ଟା ଜିଲ୍ଲାକେ କୁହାଯାଏସି। ଆର୍ ଇପାକେ ମୁଇଁ ଯେନ୍ ସମ୍ବଲପୁର ବୋଲି କହିଛେଁ, ଇଟା ମୁଇଁ ଖାଲି ସମ୍ବଲପୁରକେ ନାଇଁ କହେଲାର୍, ଇଟା ମାନେ ପଶ୍ଚିମ ଓଡ଼ିଶାକେ କହିଛେଁ, ଯେନ୍ଟା କି କଳାହାଣ୍ଡି, ବଲାଙ୍ଗୀର, ନୂଆପଡ଼ା। ଆର୍ ଏଇ ଯଦି ଆମେ କହେମା ବେଲେ ସମ୍ବଲପୁରିଆ ବେଲେ ଖାଲି ସମ୍ବଲପୁରର୍ ଲୋକକେ କୁହା ନାଇଛେ, ସମ୍ବଲପୁରିଆ ବେଲେ ପଶ୍ଚିମ ଓଡ଼ିଶାର 10ଟା ଲୋକକେ କୁହାଯାଏସି। ଆର୍ ଯଦି ଆମେ କହେମା ସମ୍ବଲପୁରୀ ଭାଷା, ସେଟା ଖାଲି ସମ୍ବଲପୁର, ମାନେ ସମ୍ବଲପୁରୀ ଯେନ୍ ଭାଷା ଅଛେ, ସେଟା ସମ୍ବଲପୁର ଜିଲ୍ଲାର ଭାଷା ନାଇସେ, ସେଟା ପୁରା ପଶ୍ଚିମ ଓଡ଼ିଶାର ଭାଷା ଏ। ତ ଆଗକେ କବିତା ଅଛେ। ଭାଷା ମୋର୍ ସମ୍ବଲପୁରୀ, କୋଶଲ ମାଟିର୍ ଛୁଆ ବଲି, କହେସିଁ ଛାତି ପିଟି କରି। ସମ୍ବଲପୁରୀ ମୋର୍ ମାତୃଭାଷା, କୋଶଲ ରାଏଜ୍ ହେବା ବଲି, କେତେ ଦିନୁ କରିଛେଁ ଆଶା। ସମ୍ବଲପୁରୀ ମୋର୍ ମାତୃଭାଷା, କୋଶଲ ରାଏଜ୍ ହେଇଗଲେ ଆମେ ରହେମା ସୁଖେ। ଓଡ଼ିଶାନୁ କୋଶଲ ଅଲଗା ହେଲେ କଟକିଆ ମରବେ ଭୁକେ, କଟକିଆ ମରବେ ଭୁକେ। ଦର୍ଶକ ବନ୍ଧୁ, ଆପଣମାନେ ବି ଜାନିଛନ୍, ମୁଇଁ ବି ଜାନିଛେଁ କି ପଶ୍ଚିମ ଓଡ଼ିଶାରୁ ମାନେ ଖଣିରୁ ଖଦାନ ଆରମ୍ଭ କରି କରି ଧାନ ଚଉଲନୁ ସବୁ ମାନେ ପୁରା ଓଡ଼ିଶାକେ ସପ୍ଲାଏ ହେସି। ଯଦି କୋଶଲ ଷ୍ଟେଟ୍ ହେଇଯିବା, ଓଡ଼ିଶାରେ ମାନେ ଆମର୍ ଏରିଆକେ ଶୋଷଣ କରବାଟା ବନ୍ଦ ହେଇଯିବା। ସେଥିର୍ଲାଗି ସେମାନେ ସବୁବେଲେ ବିରୋଧ କରସନ୍ କି ଓଡ଼ିଶା ଦୁଇ ଭାଗ ନାଇଁ ହଉ ବଲିକରି, ମାନେ ତାକର୍ ଗୁଟେ ଚକ୍ରାନ୍ତ ଚାଲସି। ତ କବିତାରେ ଆଗକେ ବି ଅଛେ। ଦିନେ ନା ଦିନେ ରାଏଜ୍ ହେବା ଆମର୍ ଅଞ୍ଚଲ, ଦିନେ ନା ଦିନେ ରାଏଜ୍ ହେବା ଆମର୍ ଅଞ୍ଚଲ, ଜୟ କଲା ଜୟ କୋଶଲ। ଆମର୍ ଭାଷା ଆମକେ ଲାଗ୍ସି ମିଠା। ଏତ୍କି ନେ ଶେଷ କରୁଛେଁ କୋଶଲ ମାଟିର୍ କଥା, କୋଶଲ ମାଟିର୍ କଥା। ଆଶା କରୁଛେଁ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଆପଣମାନକେ ଭଲ୍ ଲାଗିଛେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଭିଡ଼ିଓକେ ଲାଇକ୍ କରବେ। ଆର୍ ଇ ଯେନ୍ ଭାଇମାନେ ଯଦି କମେଣ୍ଟରେ ମାନେ ଯେନ୍ ମାନେ ପୂର୍ବ ଓଡ଼ିଶା ଲୋକ୍ ହୁଲେ ତ କିଛି କଥା ନାଇଁ, ବାକି ଯେନ୍ ଭାଇମାନେ ପଶ୍ଚିମ ଓଡ଼ିଶାରେ ହେଇକରି ମୋର୍ ଗୋଡ଼ ଘିଚବା ଲାଗି ଟ୍ରାଏ କରବେ ଇ ଭିଡ଼ିଓ ଦେଖିକରି ବେଲେ, ସେ ଭାଇମାନକେ ପଦେ କହେବି କି ଭାଇ, ତମେ ନିଜର୍ ମା'କେ ସପୋର୍ଟ ନାଇଁ କରବାର୍, ପରର୍ ମା'କେ ସପୋର୍ଟ କରୁଛ। ଓଡ଼ିଶା ଆମର୍ ମା ନାଇଁ ସେ, କୋଶଲ ଆମର୍ ମା ଏ। ତ ଦୟାକରି ଭାଇ, ତମେ ନାଇଁ ଭାବ ଯେ ଓଡ଼ିଶାକେ ଭାଗ କରି ଦେବା ଲାଗି ଆମର୍ ପଶ୍ଚିମ ଓଡ଼ିଶାର ପ୍ଲାନିଂ କରୁଛନ୍, ଇ ଶଲା ଗୁଟେ ବି ଭିଡ଼ିଓ ବନେଇଛେ। ଭାଇ, ହେନ୍ତା କିଛି ନାଇଁ ସେ, ଆମେ ବି ଓଡ଼ିଶାନୁ ଅଲଗା ହେବା ଲାଗି ନାଇଁ ଚାହେଁବା। ହେଲେ ଆମକେ ଓଡ଼ିଶା ସରକାର ବାଧ୍ୟ କରୁଛେ ଓଡ଼ିଶାନୁ ଅଲଗା ହେବା ଲାଗି। ସେଥିର୍ଲାଗି ପଶ୍ଚିମ ଓଡ଼ିଶା ସବୁବେଲେ ନ୍ୟୁ ଷ୍ଟେଟ୍ର ଡିମାଣ୍ଡ କରୁଛେ। ଆରେ କିଛି ଭାଇମାନେ ବି ଅଛନ୍, ଯେନ୍ମାନେ କି ଆମର୍ ଅଞ୍ଚଲର୍ ହେଇକରି କୋଶଲକେ ସପୋର୍ଟ ନାଇଁ କରନ୍, ଭାବସନ୍ କି ଓଡ଼ିଶାକେ ଦୁଇ ଭାଗ କଲେ କାଏଁଟା ମିଲବା? ଓଡ଼ିଶା ଆମର୍ ମା ଏ, ଆମର୍ ମା'କେ ଆମେ ଭାଗ ହେବା ଲାଗି ନାଇଁ ଦଉଁ। ସେ ଭାଇମାନକେ ଖାଲି ପଦେ କହେବି କି ଭାଇ, ଓଡ଼ିଶା ଆମର୍ ମା ନାଇଁ ସେ, ଓଡ଼ିଶା ଆମର୍ ମାନେ ଜିନ୍ଦଗିକେ, ମାନେ ଜିନ୍ଦଗି ତ ନାଇଁ ସେ, ଓଡ଼ିଶା ଯେନ୍ ଅଛେ, ଓଡ଼ିଶା ଆମର୍ ବାଟର୍ ଲୋକକେ ସବୁବେଲେ ଶୋଷଣ କରି ଚାଲିଛେ। ପଶ୍ଚିମ ଓଡ଼ିଶାର କୋଟି କୋଟି ଟଙ୍କା, ପୁରା ପଶ୍ଚିମ ଓଡ଼ିଶାର କୋଟି କୋଟି ଟଙ୍କା ପୁରା ଓଡ଼ିଶାକେ ସପ୍ଲାଏ ହେସି। ଟିକେ ଭାବନ୍, ଆମର୍ ଅଞ୍ଚଲ୍ନେ ଏତେ ଟଙ୍କା ଥାଇକରି ଆମେ ବାହାରକେ ଦାଦନ ଯାଉଛୁଁ। ଦେଖି ପାରୁଥିବେ, ଆପଣମାନେ ଭାବୁ ବି ଥିବେ କି ପିଲା ଭିଡ଼ିଓ ବନାବା ଲାଗି ଗୋଟେ ଇଟା ଠେଲା ଜାଗାକେ ଆସିକରି ଭିଡ଼ିଓ ବନଉଛେ। ଆଜ୍ଞା, ଆପଣକେ ଲାଗିପାରେ ହେନ୍ତା, ବାକି ଇଟା ରିଏଲ୍ ତେଲେଙ୍ଗାନା ଏ। ଦେଖି ପାରୁଥିବେ, ଇ ପାଖେ ଇଟା ବନା ଯେସି। ଆପଣ ଇ ପାଖେ ଦେଖୁ ବି ଥିବେ। ଆରି ଆପଣକେ ଆର୍ କାଣା କହେବି ତା, ତ ଭାଇ ଯେନ୍ ମାନେ କୋଶଲକେ ବିରୋଧ କରୁଛନ୍ ଆମର୍ ଅଞ୍ଚଲର୍ ହେଇକରି, ତ କୋଶଲକେ ସପୋର୍ଟ କରନ୍। କଟକିଆ ମାନକର୍ ହେନ୍ତା ନେଇ ହିଅନ୍। କଟକିଆ ତ ତାକର୍ କାମ୍ ହେ, ମାନେ ଆମର୍ କୋଶଲକେ ବିରୋଧ କରବେ, ଯେହେତୁ ସେମାନେ ଜାନିଛନ୍ ଯଦି ଓଡ଼ିଶା ଦୁଇ ଭାଗ ହେଇଯିବା, ପଶ୍ଚିମ ଓଡ଼ିଶାରୁ ଧାନ୍ ଚଉଲ୍ ନେଇ ଆସେ, ଆମେ ଭୁକେ ମରିଯିମୁ ବୋଲିକରି ସେମାନେ ବିରୋଧ ଏକା କରବେ। ତ ଏତ୍କିନେ ମୁଇଁ ଭିଡ଼ିଓ ଏଣ୍ଡ କରୁଛେଁ। ଜୟ କଲା, ଜୟ କୋଶଲ।